ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। 9 ଦିନିଆ ଶ୍ରୀଗୁଣ୍ଡିଚା ଯାତ୍ରା ସହେତେ ଚତୁର୍ଦ୍ଧା ମୂର୍ତ୍ତିଙ୍କର ଆଡ଼ପ ଲୀଳା ଶେଷ ହେଇଛେ। ଆଷାଢ଼ ମାସର ଉଜଲ ପଖର ଦଶମୀ ତିଥିନୁ ଆଏଜ୍ ବାହୁଡ଼ା ଯାତ୍ରାଥି ଶ୍ରୀଗୁଣ୍ଡିଚା ମନ୍ଦିରନୁ ଶ୍ରୀମନ୍ଦିରକେ ଫିରବେ ଶ୍ରୀଜୀଉ। ବାହୁଡ଼ା ଯାତ୍ରାକେ ନେଇକରି ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ଗୁଟେ ରିପୋର୍ଟ। ପବିତ୍ର ବାହୁଡ଼ା ଯାତ୍ରାର ଉଲଗନେ ମହାପ୍ରଭୁଙ୍କର ବିଶେଷ ନୀତି ଲାଗି ସମିଆ ଧାରିଛି ହେଇଛେ। ଶ୍ରୀମନ୍ଦିରକେ ବାହୁଡ଼ିବାର ଲାଗି ପୁରୀ ଶରଧାବାଳିନୁ ତାରଧ୍ୱଜ, ଦର୍ପଦଳନ ଆଉ ନନ୍ଦିଘୋଷ ରଥ ତୟାର ରହିଛନ୍। ଦିନର 12 ବଜେ ଆଡ଼ପ ମଣ୍ଡପନୁ ଶ୍ରୀ ବିଗ୍ରହଙ୍କର ପହଡ଼ି ଆର୍ ଉପର ବେଲା 4 ବଜେ ରଥ ଘିଞ୍ଚା ମୂଲ ହେବା। ବାଟେ ମାଉସୀ ମାଙ୍କର ହାତୁ ମହାପୁରୁମାନେ ପୋଡ଼ପିଠା ଗ୍ରହଣ କରବେ। ରାଜନଅର ସାମନାନ ଲକ୍ଷ୍ମୀନାରାୟଣ ଭେଟ ହେବା। ବାହୁଡ଼ା ଯାତ୍ରାର ନୀତିକାନ୍ତି ଜଲଦି କରବାର୍‌କେ ପ୍ରଶାସକ ଆଉ ସେବକମାନଙ୍କର ଭିତରେ ତୟାରୀ ଚାଲିଛେ। ଏଥିର୍ଲାଗି ଗଲା ରାତିନୁ ଶ୍ରୀମନ୍ଦିରନ ନୀତିକାନ୍ତି ମୂଲ ହେଇଛେ। ଆବାକାଏଲ୍ ବଡ଼ଦାଣ୍ଡନ ମହାପୁରୁମାନଙ୍କର ସୁନାବେଶ, ସୋମବାର ଦିନ ଅଧରପଣା ନୀତି ଆଉ ମଙ୍ଗଳବାର ଦିନ ନୀଳାଦ୍ରି ବିଜେ ହେବା। ଗଲା କାଏଲ୍ ଉପର ବେଲା 6 ବଜେ ତକ୍ ଆଡ଼ପ ମଣ୍ଡପନ ମହାପୁରୁଙ୍କର ସନ୍ଧ୍ୟା ଦର୍ଶନ ଚାଲିଥିଲା। 3 ଲାଖ୍‌ନୁ ଏତ୍କା ଭକ୍ତ ସନ୍ଧ୍ୟା ଦର୍ଶନ କରିଛନ୍। ଦକ୍ଷିଣ ମୁହାଁ ହେଇକରି ଯାତ୍ରା କରୁଥିବା ଶ୍ରୀ ବିଗ୍ରହମାନଙ୍କର ଆଏଜ୍ ବାହୁଡ଼ା ଯାତ୍ରା ବେଲକେ ଦର୍ଶନ କଲେ କୋଟି ଜନ୍ମର ଫଲ୍ ମିଲସି ବୋଲି ପୁରାଣଥି ବର୍ଣ୍ଣିତ ରହିଛେ। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ବିସ୍ମିତା ପ୍ରଧାନ। ଆଏବା 7 ତାରିଖ ସୋମବାର ଦିନ ଭୁବନେଶ୍ୱର ଠାନେ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ହେବା। ଏଥିର୍ ଲାଗି ଆଉ ପଞ୍ଜୀକରଣ ପ୍ରକ୍ରିୟା ନାଇଁ ହୁଏ। ଗଲା 30 ତାରିଖ ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଲାଗି ପଞ୍ଜୀକରଣ କରିଥିବାର ଅଭିଯୋଗକାରୀମାନେ ଆଏବା ଶୁଣାଣି ତାରିଖେ ମୁଖ୍ୟମନ୍ତ୍ରୀଙ୍କୁ ନିଜର ଅଭିଯୋଗ କରିପାରବେ। ଇ ବାବଦେ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଆଜ୍ ହେଉଛେ ଆନ୍ତର୍ଜାତୀୟ ସମବାୟ ଦିବସ। ନିରନ୍ତର ବିକାଶ ଦିଗେ ସମବାୟ ସଂସ୍ଥାର ଯୋଗଦାନକେ ତହକାବାର ଲାଗି ଆନ୍ତର୍ଜାତୀୟ ସମବାୟ ସଂଘ ତରଫୁ 1923 ମସିହା ଠାନୁ ଫି ବଛର ଜୁଲାଇ ମାସର ପହେଲା ଶନିବାରକେ ଇ ଦିବସ ଭାବେ ପାଲନ କରାଯାଉଛେ। 2025କେ ଆନ୍ତର୍ଜାତୀୟ ସମବାୟ ବଛର ଭାବେ ଭିଲ୍ ମିଳିତ ଜାତିସଂଘ ତରଫୁ ପାଲନ କରାଯାଉଛେ। ଇ ଅବସରେ ସାରା ପୁର୍ଥିନୁ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛେ। 2025-26 ଶିକ୍ଷା ବଛର ଲାଗି ଯୁକ୍ତ 3 ପାଠ୍ୟକ୍ରମଥି ପହେଲା ଖେପ୍ ୱେଟିଂ ଲିଷ୍ଟ ଆର୍ ସ୍ପଟ୍ ନାଁ ଲେଖା ଲାଗି ଉଚ୍ଚଶିକ୍ଷା ବିଭାଗ ତରଫୁ ମାର୍ଗଦର୍ଶିକା ଜାରି କରାଯାଇଛେ। ଉଚ୍ଚଶିକ୍ଷା ବିଭାଗର ବିଜ୍ଞପ୍ତି ଅନୁସାରେ ଜୁଲାଇ 7 ତାରିଖନୁ 10 ତାରିଖ ତକ୍ ଅନଲାଇନ୍ ଜରିଏ କମନ୍ ଆପ୍ଲିକେସନ୍ ଫର୍ମ ପୂରଣ କରିପାରବେ। ଇ ସମୟ ଭିତରେ ଛାତ୍ରଛାତ୍ରୀ ଇଚ୍ଛା ଅନୁସାରେ ପାଠପଢ଼ା ଲାଗି କଲେଜ ବାଛି ପାରବେ। 12 ତାରିଖ ଦିନ ମେଧା ତାଲିକା ବାହାରବା। ନ୍ୟାସନାଲ ଟେଷ୍ଟିଂ ଏଜେନ୍ସି, ଏନଟିଏ ପରିଚାଲିତ common university entrance test, UG 2025 ଫଲ୍ ଗଲା କାଏଲ୍ ବାହାରିଛେ। ଦେଶର 239ଟା କେନ୍ଦ୍ରୀୟ ବିଶ୍ୱବିଦ୍ୟାଲୟନୁ ନାଁ ଲେଖା ଲାଗି ଇ ପରୀକ୍ଷା ହେଇଥିଲା। ଓଡ଼ିଆ ସହେତେ 13ଟା ଆଞ୍ଚଲିକ ଭାଷାଥି 37ଟା ବିଷୟଥି ଇ ପରୀକ୍ଷା ହେଇଥିଲା। ଉଚ୍ଚ ମାଧ୍ୟମିକ ଶିକ୍ଷା ନିର୍ଦ୍ଦେଶାଲୟ ତରଫୁ ରାଜ୍ୟର ସବୁ 199ଟା ଉନ୍ନୀତ ଉଚ୍ଚ ମାଧ୍ୟମିକ ବିଦ୍ୟାଲୟନୁ କାର୍ଯ୍ୟରତ ଭାରପ୍ରାପ୍ତ ଅଧ୍ୟକ୍ଷମାନଙ୍କର ଦକ୍ଷତା ବିକାଶ କର୍ମଶାଳା ହେଇଯାଇଛେ। ଭୁବନେଶ୍ୱର କୃଷି ଭବନ ଠାନେ ହେଇଥିବାର କର୍ମଶାଳାଥି ବିଦ୍ୟାଲୟ ଆର୍ ଗଣଶିକ୍ଷା ବିଭାଗର ଅତିରିକ୍ତ ଶାସନ ସଚିବ ଯୋଗ ଦେଇକରି ବିକଶିତ ଭାରତ ଗଠନଥି ଜୁଆନ ଗୋଷ୍ଠୀଙ୍କର ଭୂମିକା ଆର୍ ଶିକ୍ଷକ ଶିକ୍ଷାର୍ଥୀମାନଙ୍କର ମାର୍ଗଦର୍ଶନ ଉପରେ କହିଥିଲେ। ପ୍ରାଥମିକ ବିଦ୍ୟାଲୟନୁ ନିୟୋଜିତ ଶିକ୍ଷକ ଶିକ୍ଷୟିତ୍ରୀମାନଙ୍କର ଲାଗି ସ୍ୱତନ୍ତ୍ର ଶିକ୍ଷକ ଯୋଗ୍ୟତା ପରୀକ୍ଷା, ସ୍ପେଶାଲ ଓଟିଇଟି, ଆଏବା 20 ତାରିଖ ଦିନ ହେବା। ପରୀକ୍ଷା ଲାଗି ଇଥର 75,403 ଜଣ ଶିକ୍ଷକ ଶିକ୍ଷୟିତ୍ରୀ ଆବେଦନ କରିଛନ୍। 30ଟା ଜିଲ୍ଲା ମୁଖ୍ୟାଲୟନୁ 193ଟା କେନ୍ଦ୍ରନୁ ପରୀକ୍ଷା କରାଯିବା ବୋଲି ବୋର୍ଡ ତରଫୁ ସୂଚନା ଦିଆଯାଇଛେ। ଗୁଣାତ୍ମକ ସ୍ୱାସ୍ଥ୍ୟ ସେବା ଲାଗି ସମ୍ବଲପୁର ଜିଲ୍ଲା କୁଚିଣ୍ଡା ବ୍ଲକ ଗୋପାଲପାଲି ଉପସ୍ୱାସ୍ଥ୍ୟ କେନ୍ଦ୍ର ଆର୍ ମାନେଶ୍ୱର ବ୍ଲକ ତବଲା ଉପସ୍ୱାସ୍ଥ୍ୟ କେନ୍ଦ୍ର ଜାତୀୟ ସ୍ତରଥି ସମ୍ମାନିତ ହେଇଛନ୍। ସ୍ୱାସ୍ଥ୍ୟ ସେବା ବାବଦ ସାତଟା ବର୍ଗଥି ଭଲ୍ ପ୍ରଦର୍ଶନ ଲାଗି ଦୁହି ସ୍ୱାସ୍ଥ୍ୟ କେନ୍ଦ୍ରକେ National Quality Assurance Standard Certificate ମିଲିଛେ। ଗଲା ମାସ କେନ୍ଦ୍ରୀୟ ଟିମ୍ ସମ୍ବଲପୁର ଗସ୍ତ କରିକରି ଦୁହି ଡାକ୍ତରଖାନାର ଭିତ୍ତିଭୂମି ଆର୍ ସ୍ୱାସ୍ଥ୍ୟ ସେବାର ସ୍ଥିତି ଅନୁଧ୍ୟାନ କରବାର ଉତରୁ ଇ ପୁରସ୍କାର ମିଲିଥିବାର ଜଣାପଡ଼ିଛେ। ଯୁକ୍ତରାଷ୍ଟ୍ର ଆମେରିକାର ବର୍ମିଂହମ ଠାନେ ଚାଲିଥିବାର ବିଶ୍ୱ ପୁଲିସ ଆର୍ ଅଗ୍ନିଶମ କ୍ରୀଡ଼ା 2025ଥି ଗଲାକାଲି ଓଡ଼ିଶାକେ ଦୁଇଟା ସ୍ୱର୍ଣ୍ଣ ଆର୍ ଗୁଟେ କାଂସ୍ୟ ପଦକ ମିଲିଛେ। କନେଷ୍ଟବଲ ରିତେଶ ରାୟ କରାଟେ 44 କିଲୋଗ୍ରାମ ବର୍ଗଥି ସ୍ୱର୍ଣ୍ଣ ପଦକ ଜିତିଥିଲା ବେଲକେ 5000 ମିଟର ଦୌଡ଼ ପୁରୁଷ ବର୍ଗଥି କନେଷ୍ଟବଲ ଅଶୋକ ଦଣ୍ଡସେନା ସ୍ୱର୍ଣ୍ଣ ପଦକ ଜିତିଛନ୍। ସେନ୍ତା କରାଟେଥି ଅଭିଷେକ ପଟ୍ଟନାୟକ ବ୍ରୋଞ୍ଜ ପଦକ ଜିତିଛନ୍। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।